ମୁଇଁ କାଦୋବାହାଲ। ନାଁଟା? ନାଁଟା ମୋର୍ ଉଜ୍ଜଳ ପାତିକାର। କାଣା ହେଇଛେ? କାଣା ହେଇଛେ ଆଜ୍ଞା, ପୂଜା ବସିଥିଲା, ଛୁଆମାନେ ପୂଜା ବସେଇଥିଲେ, ଗଣେଶ ପୂଜା। ଝାମେଲାଟେ ମଦ ପାନି ପିଇକରି ସେ ଚମାରମାନେ ଆସିକରି ସେ ପିଲାମାନଙ୍କର ସାଙ୍ଗେ ଝାମେଲା ହେଇକରି ତାଙ୍କର ମୂର୍ତ୍ତିକେ ଲାତ୍ ମାରିଦେଲେ। ଲାତ୍ ମାରିଦେଲେ ଯେତେବେଲେ ସେନୁ ଗୁଲମାଲଟା ଷ୍ଟାର୍ଟ ହେଇକରି ସେନୁ ଝାମେଲା କରିକରି ଆମକୁ ହାତ ହତିଆର ଧରିକରି ମାରବାର୍ ଲାଗି ପିଟବାର୍ ଲାଗି ଦୌଡ଼ଲେ। ରାତି ସକାଲ ପାଇଗଲା ଯେନ୍ତା ଆଜ୍ଞା, ଗାଁର ଗଉଁତିଆକେ ଡକା ହେଲା, ସରପଞ୍ଚକେ ଡକା ହେଲା। ସରପଞ୍ଚ ବି ଆମର୍ କଥା ନାଇଁ ଶୁନଲା। ତାହାକୁ ମଦ ପାନି ଦେଇକରି ଖୋଇକରି ଆମର୍ ରାସ୍ତା ପୁରା ବନ୍ଦ କରିକରି ଆମକୁ କେଚକେଚା ବାର କେଚକେଚା କରିଦେଇଛନ୍ ଆଜ୍ଞା। ଆର୍ ଆମର୍ ଛୁଆମାନେ ପଢ଼ି ନାଇଁ ଯିବାର୍, ଯାଇ ନାଇଁ ପାରବାର୍, ଆର୍ ପାଏନ୍ ଖାଇବାର୍ ଲାଗି ଆମର୍ ବହୁତ ଅସୁବିଧା ଆଜ୍ଞା। ସେ ବୁରିଂ ଆଦିକରି କୁଡ଼ି ଦେଇଛନ୍ ଆଜ୍ଞା, ରାସ୍ତା ବନ୍ଦ କରିଦେଇଛନ୍। କେନ୍ ରାସ୍ତାଟା ବନ୍ଦ କରିଛନ୍? ଇ ମାର୍କେଟ ଆଡ଼ର ରାସ୍ତା, ଆମକୁ ଯେନ୍ ରାସ୍ତାଟା ଦେଇଥିଲେ କଲେକ୍ଟର ଆଜ୍ଞା, ଯାଇକରି ସେ ଆମକୁ କାଗଜ ଦେଇଥିଲେ, ସେନୁ ନା ରାସ୍ତା ଦେଇଥିଲେ, ସେ ରାସ୍ତା ଆଜି ବନ୍ଦ କରିଦେଇଛନ୍ ସେମାନେ ଜବରଦସ୍ତ। ସରପଞ୍ଚ ଆସିକରି ବନ୍ଦ କରିଦେଇଛନ୍। ହଁ। ବେଲେ ଆପଣ ଇଟା କାଣା ଦାବି କରୁଛନ୍, କାହିଁ? ଏଟା ଦାବି କରି ଆମକୁ ରାସ୍ତା ଟିକେ ଦରକାର ଆଜ୍ଞା। ଛୁଆମାନେ ପଢ଼ି ବି ଯାଇ ନାଇଁ ପାରବାର୍ ବୋଇଲେ ଏନ୍ତି କରି ରାସ୍ତା ଭାଉଁରେ କିନି କରି କୁସେ ରାସ୍ତା, କେନ୍ ପ୍ରକାରେ ଛୁଆମାନେ ଯିବେ ଆଁଠେ କାଦୁଅ ଭିତରେ ବୋଇଲେ ଆଜ୍ଞା, ଇ କଥାଟା ଆପଣମାନେ ତୁମେ ଆମକୁ ସହଯୋଗ କର। ସହଯୋଗ ନାଇଁ କଲେ ଆମେ ଗରିବ ଲୋକ କେନ୍କେ ଯିମୁ? ଆମେ ଆଦିବାସୀ ଲୋକ ଆଜ୍ଞା। ସେଥିଲାଗି କେନ୍କେ ଆଇଛ ଏଟା? ଇଟା କଲେକ୍ଟର ଅଫିସ ଆଜ୍ଞା ଆଇଛୁ। ମା ନିକେ ଆଇଛୁ, ମା ଯେନ୍ଟା ବିଚାର କରବେ କରବେ, ଆମକୁ ରଖବେ ତ ରଖବେ, ନା ରଖଲେ ଆମକୁ ଭୁଲେଇ ଦେବେ। ଯଦି ଆମକୁ ଯଦି ରାସ୍ତା ନାଇଁ ଦେଲେ ବେଲେ ଫେର୍ କେନ୍ତା? ରାସ୍ତା ନାଇଁ ଦେଲେ ଆଜ୍ଞା, ଆମକୁ ସେନୁ ଅଲଗେଇ ଦଉନ୍, ଦୁସରା ଆଡ଼କେ ଆମକୁ ରାସ୍ତା ଟିକେ, ଘର ଦୁଆର ଟିକେ, ଜାଗା ଟିକେ ଦଉନ୍ ଯେ ଆମେ ସେନ ବସବାସ କରିକରି ରହେମୁ। ନମସ୍କାର ଆଜ୍ଞା, ଆମେ ପାତିକାରପଡ଼ାର କହୁଛୁଁ। ଆମର୍ ଛୁଆମାନେ ପଢ଼ି ବିଲ୍ ଯାଇ ନାଇଁ ପାରବାର୍, ଗେଟ୍ଟା ଚୁଟା ହେଇଗଲା ଆଜ୍ଞା। କାଦୋବାହାଲ ବେତ୍ରାପଡ଼ା ଆମେ। ଆରୁ ଆପଣଙ୍କୁ ଏତ୍କି ଆମେ ଅନୁରୋଧ କରୁଛୁ ଯେ ଆଜ୍ଞା, ଆମକୁ ଖାଲି ନ୍ୟାୟ ଟିକେ ମିଲୁ ଆଜ୍ଞା, ଆମକୁ ରାସ୍ତା ଟିକେ ମିଲୁ ଆଜ୍ଞା, ପାଣିର୍ ସୁବିଧା ଟିକେ ଖାଲି ଏତ୍କି କରୁନ୍ ଆଜ୍ଞା। କାଣା ହେଇଥିଲା ଯେ ରାସ୍ତା? ରାସ୍ତା ଆଜ୍ଞା, ଆମକୁ ସରକାର ଦେଇଥିଲେ, ସେ ଗେଟ୍ଟା ଝାମେଲା କରିକିରି ଗାଁ ବାଲେ ଯେ ଗଣେଶ ପୂଜା ଛୁଆମାନେ ବସେଇଥିଲେ, ସେନୁ ଝାମେଲା ଷ୍ଟାର୍ଟ କରିକିରି ରାସ୍ତାଟାକେ ଚୁଟି ଦେଇଛନ୍। ଆର୍ ଆମେ କହେଲା ବେଲେ ରାସ୍ତା ନାଇଁ ଦଉଁ ବୋଲିକରି ଆମକୁ ଆଜ୍ଞା, ଇଟା 4-5 ଦିନ ହେଲାନ, ଆମେ ବହୁତ ମୁସିବତ୍ନୁ ପଡ଼ିଛୁ ଆଜ୍ଞା। ଏତ୍କି ମୋର୍। ଗାଁର୍ ସରପଞ୍ଚ ଭିଲ୍ ହେଲେ ଥିଲେ ଆଜ୍ଞା। ରାସ୍ତା କିଏ ବନ୍ଦ କରିଛେ? ଆଜ୍ଞା, ଗାଁ ବାଲେ ସମସ୍ତେ, ଚମାର ମାନେ ଭିଲ୍ ହେଲେ ଆଜ୍ଞା। ଗାଁର୍ ସରପଞ୍ଚ ଭିଲ୍ ହେଲେ ଥିଲେ ଆଜ୍ଞା। ସରପଞ୍ଚ କାଁ ବୋଇଲେ ଆପଣଙ୍କୁ? ସରପଞ୍ଚ କହେଲା, ମୁଇଁ ହେଟା ଶୁନି ନାଇଁ ପାରେ, ମୁଇଁ କହି ନାଇଁ ପାରେ, ସେଟା ଗେଟ୍ ଚୁଟା ହେଇଛେ, ମୋର୍ ଆର୍ କିଛି ମୋର୍ ଆପତ୍ତି ନାଇଁନ, ମୁଇଁ କିଛି କହି ନାଇଁ ପାରେ ବୋଲିକରି ଆଜ୍ଞା କହେଲା ସେ। ଯେ ଆପଣଙ୍କୁ ଅଲଗା ରାସ୍ତା ମାନେ ଦିଆ ହେଇଛେ? ନାଇଁ ଆଜ୍ଞା, ଯେନ୍ ରାସ୍ତା ଦିଆ ହେଇଛେ ଆଜ୍ଞା, ସିଆଡ଼େ ଛୁଆମାନେ ଡରି କରି ନାଇଁ ଯିବାର୍। ଆମେ ଯେନ୍ ରାସ୍ତା ଥି ପୂର୍ବନୁ ଆମର ବୁଢ଼ା ବୁଢ଼ୀ ପୁରଖା ପାତିନୁ ଯାଉଥିଲେ, ସେ ରାସ୍ତାକେ ଆଜ୍ଞା ଚୁଟି ଦେଇଛନ୍। ଆମେ ଯେନ୍ ଆଡ଼େ ବ୍ୟବହାର ନାଇଁ କରି, ସେ ରାସ୍ତାକେ ଯିବ ବୋଲିକରି କହୁଛନ୍। ଇହାଦେ କେନ୍କେ ଆଇଛନ୍ ଇଟା? ଆଜ୍ଞା, ଆମେ ଏଇଟା କଲେକ୍ଟର ଅଫିସ୍ ଆଇଛୁଁ ନ୍ୟାୟ ମିଲବାର୍ ଲାଗି ଆଜ୍ଞା। ଆଜ୍ଞା, ବସିଥିମୁ ଇନୁ ଆଜ୍ଞା, ଆମକୁ ନ୍ୟାୟ ମିଲବାର୍ ତକର୍ ଆଜ୍ଞା ଆମେ ଇନୁ ଯିମୁ, ନା ତ ଆଜ୍ଞା ଆମେ କେନ୍କେ ଯିମୁ? ଆପଣଙ୍କର କେତେ ଲୋକ୍ ଅଛନ୍ ପଡ଼ାରେ? ଆଜ୍ଞା, ଆମେ 50 ଲୋକ୍ ଅଛୁଁ ଆଜ୍ଞା, ଗୁଟେ ପଡ଼ାଟେ ଆଜ୍ଞା।